କାହିଁ ଠନ୍ ଠନ୍, କାହିଁ କମାଣ୍ଡର, କାହିଁ ଟ୍ରାକ୍ଟର ଆର୍ କାହିଁ ଆଶା ଦିଦି। ଜୀବନରେ ତୁଇ ଏନ୍ତା ପୁଟକି ମାଝିକେ ବିଶ୍ୱାସ ନି କରବୁ। ପୁଟକି ମାଝି ମାନକୁ ବିଶ୍ୱାସ ନାଇଁ? ହଁ, ହଁ। କେନ୍ତା ପିଲା? କେନ୍ତା ବୋଲେ ଆମେ ଡାକିଛୁଁ ଦୁଦିକେ ରାଧାପୁରକେ ଖା ଯିବ ବୋଲିକରି। ହଁ। କେଡ଼େ ଦୁଃଖ ସୁଖେ ଆମେ ଦୁଃଖର କଥା କହେନା। ହଁ, ହଁ। ସେ ଦୁଦି ଫେନ୍ କହୁଛେ ଯେ ତମର ତ ମାଇ ବସ, ତମର ମାଇକେ ତମେ କେନ୍ତା କରି ଭଲ ପାଉଛ? ଆଜ୍ଞା, ମୋର ମାଇକେ ଭଲ ପାଏ କି ମୁଇଁ ଯାହାକେ ଭଲ ପାଏ, ସେନେ ତମର କାଣା ଅଛେ? ମୋର କିଛି ନାଇଁ ଯା, ଇଟା ନୀତି ନିୟମ ଦୁନିଆର କଥା ଇଟା। ଆରେ ନୀତି ନିୟମ କି ଜାଣା ବି ହଉ, ସେଟା ଆମକୁ ଭଲ ଲାଗିଛେ ଆମରଟା। ବାସ୍। କେପି ହଉ, ଛୁଟି ହଉ, କାଣି ହଉ, କୁଜି ହଉ, ଯାର ଯେନ୍ତା ଇଚ୍ଛା, ନାକର ତଲେ ମେଛା ନା। ମେଛା, ଦେଖ, ମୋର ନାକର ତଲେ ମେଛା। ଆର୍ ପିଲାର ତଲେ କାଇଛି ମେଛା ଅଛି? ମୋର ତ ଇଚ୍ଛା ନାଇଁ। ଛୁଟିଆ ହେଇଛେ ପିଲା। ମୋର ତ ଇଚ୍ଛା ନାଇଁ, କେନ୍ତା କରି ହେବା? ହଁ। ଇଚ୍ଛା ନାଇଁ, ଆର୍ କେନ୍ତା କରି ସେ ତମର ମାଇକେ ବିହା ଭଲ ପାଇଲା? ବାବୁରେ, ଆରେ ମୋର ମାଇକେ କହୁଛେ ମୁଇଁ। ଓହୋ, ହେନ୍ତା ବୋଲୁଛ। ସଖା, ହଁ। କବି ଶାସ୍ତ୍ର ପ୍ରମାଣ ଦେଲେ। କାଁ ବୋଲଛନ୍? ଆରେ କୁଜନ ଲୋକକୁ ମୋର ସୁଜନ ମିଲଇ ରେ, ଏନ୍ତା ମୂର୍ଖକୁ ନ ରୁଚେ ବେଦ। ଏନ୍ତା ଲମ୍ପଟି ନାରୀକେ କେଭେ ପତି ନ ରୁଚଇ। ଏନ୍ତା ଲମ୍ପଟି ନାରୀକେ ରେ, ପତି ନାଇଁ ମିଲେ ବସବା ଲାଗି। କାଲମୁହାଁ। ତୋର ବୁଆ କଥା କହୁଛେ କାଲମୁହାଁ। ବୁଆ କାଁ ବୋଇଲି ଯେ? ସେ ପିଲା ପାଖେ ବୋଲା ଯେ, ତି ପାଖେ ତ। ଓ, ପିଲା ତତେ ବୋଲା ଯେ କିଛି ନାଇଁ ବୋଇଲୁ, ଆର୍ ମୁଇଁ ତତେ କହିଦେନି ଯେ ହଁ ବୋଲଛୁ। ତୋରଟା ବୋଇଲେ ମତେ ଟର୍ କରସି। ହଏ। ବାବୁ, ମୁଇଁ କାଁ ବୋଇନି? ମୁଇଁ ଲମ୍ପଟି ବୋଇନି କି ଲମ୍ପେଟି ବୋଇନି? ମୁଇଁ ଲମ୍ପେଟି ବୋଇଲୁ କାଁ ବୋଲୁଥିନି। ଦେଖୁଛୁ ଗୋ, ଦେଖୁଛୁ ଗୋ। ଲମି ଯାଇଛେ ପେଟ୍ କିନେ ଦେଖ। ହଏ ରେ କାଲମୁହାଁ ଗାଡ଼ସା। ବାବୁରେ, ଏନ୍ତା ଲମ୍ପଟି ନାରୀକେ ରେ କେଭେ ପତି ନ ରୁଚଇ। ହଏ, ହଏ। ଆର୍ ରମ୍ଭା କି ଜନେ ସୁଆଦ ଗୋ ଦୁତିକା, ମୁଖେ ଲଜ୍ଜା ନାହିଁ ତୋର। ହଁ। ବାବୁରେ, ହଁ, ହଁ। କୁଜନ ଲୋକକୁ ସୁଜନ ମିଲଇ, ମୂର୍ଖକୁ ନ ରୁଚେ ବେଦ। ଯାର ତୁଣ୍ଡରେ କୁଭାଷା ଅଛେ, ତାହାକେ କୌଣସି ଜାଗାରେ ଆଶ୍ରୟ ନାଇଁ ମିଲେ। କୁଜନ ଲୋକକୁ ସୁଜନ ମିଲଇ, ମୂର୍ଖକୁ ନ ରୁଚେ ବେଦ। ମୁରୁଖ ଗୁଟେକେ ପୁରାଣଟେ ଧରେଇ ଦେବାର ମତେ ଦୁଇ ପଦ ବୁଝେଇ ଦେ ବୋଇଲେ ସେ କାଣାଟେ ଜାଣିଛେ ବୁଝାବା? ଫର୍ଦା ଫର୍ଦା କରି ଉଲଟେଇ ଦେବା ଯେ, ଉଲଟେଇ ଦେବା, ଇଆଡ଼େ ଦେଖୁଥିବା ସାର୍, ସେ ମାଛ ପଟେ। ହଁ, ହଁ। ହେଟା ଦେଖିଦେଲା, କୁତୁରି ଝୁରି। ଇଆଡ଼େ ଫେର୍ ଦେଖିଦେବା, ଗୁଟେ କୁକୁରା ପଏଁଟେ ଥିବା। ସେଟା ପର ବୋଲି ନାଇଁ ଜାନେ, କୁକୁରା ପଏଁକ। ହେ ମୂର୍ଖ ଆର୍ କାଣା ଜାନବା କହ ପିଲା? ଇଆଡ଼େ ଫେର୍ ଉଲଟେଇ ଦେବା, ବଢ଼ଲଟେ ଥିବା ଆଡ଼କିଟା ଗୁଟେ। ହଁ। ସେଟା ହାତ ଫେର୍ ବୋଲି ନାଇଁ ଜାନେ। ହଁ, ହଁ। ହାତ ବୋଲି ନାଇଁ ଜାନେ। ହଁ। ବଢ଼ାଲ ବଲବା ଫେର୍। ବଢ଼ାଲ ବଲସି କି ବଢ଼ଲ ବଲସି? ବଢ଼ଲ କି ବଢ଼ଲ ଯେ ବଲସି। ବାବୁରେ, ହଁ? ତ କୁଜନ ଲୋକକୁ ସୁଜନ ମିଲଇ, ମୂର୍ଖକୁ ନ ରୁଚେ ବେଦ। ହଁ। ବିଟପୀ ସ୍ତ୍ରୀକୁ ପତି ନ ରୁଚଇ। ଆରେ ଯେଉଁ ସ୍ତ୍ରୀ ବିଟପୀ ବଂଶ ଜନ୍ମ ହେଇଥିସି, ଆଚ୍ଛା। ତାକେ ପତିବ୍ରତା ନାଇଁ ଜୁଟନ୍। ନାଇଁ ଜୁଟନ୍। ବାବୁ, ହଁ। ରମ୍ଭା ମାନେ ହେଲେ ଏ କଦେଲ ଗଛ। ଆଚ୍ଛା। କଦେଲ ଗଛ ବୋଲଛେ ମୁଇଁ, କୋଇଲି ହେତି ଡାଲା ଡାଲା ଗାତି ବୁଲଛେ। ଆରେ କାହିଁ କାଚ, କାହିଁ ମଣି, କାହିଁ ଘୋଡ଼ା ମୁତ, କାହିଁ ପଇଡ଼ ପାନି, କାହିଁ ଠିନ୍ ଠିନ୍, କାହିଁ ଠନ୍ ଠନ୍, କାହିଁ କମାଣ୍ଡର, କାହିଁ ଟ୍ରାକ୍ଟର, ଆର୍ କାହିଁ ଆଶା ଦିଦି। I am doctor. ମା ଗୋ। ଆଶା ଦିଦି ଗୁଟେ ହେଇକି ଡକ୍ଟର ନିକେ ଆଉଛି। ପଶୁ ଡାକ୍ତର ନିଜେ ମୁଇଁ ବି। ତୁଇ ପଶୁ ଡାକ୍ତର? ହଁ। ଆର୍ ସେ ଡକ୍ଟର? ହଁ, ମୁଇଁ ଖାଲି ପୁଡ଼ସିଜା ମାନେ ଦେସି। ଇ ଡକ୍ଟର ମାନେ ଗାଁ ଗାଁ କିନ୍ଦରୁଥିସନ୍? ହଁ। ମୋର ଗୋ। ଯେ ଆଜିକାଲି ଡକ୍ଟର ଘରେ ଫୋନ କରିଦେ, ଘରକେ ଆସନ୍ ଡକ୍ଟର ମାନେ। ହେଲା ଗୋ, ହେନ୍ତା ଡକ୍ଟର ହେଇଥିବୁ। ଆର୍ ମତେ ବି ଫୋନ କରିଦେସନ୍, ଗାଁ ଗାଁ ଯାଏସି ମୁଇଁ। ଦେଖ ତ ଇ ଡକ୍ଟରର କଥା ଦେଖ, ଏ ଡକ୍ଟରର ମିତ୍ ପୁଅ ବୁଆ ହେଇଥିଲେ ହେଇଥାଇ ପାରୁ। ଜାଣା ବି ହଁ, ହଁ ତ। ମୋର ଗୋ ଖସୁଆ ପାଣେ ମାନଙ୍କର କଥା ଶୁନ ତ। କାଁ କରି ଅଧରାତିରେ ପିଲାଟେ ଡାକୁଛେ, ମରିଯିବା, ହଜିଯିବା, ଟଣ୍ଟ ଶୁଖିଯିବା, ବୁଡ଼ି ମରବା, ଉଚକି ହେବା, କେନେ କାଣା ହେବା ବୋଲି ତାର ଦୁଆରକେ ଆଇନି ଯେ, ମତେ ବୋଲୁଛେ ବିଟପି, ଲମ୍ପଟି, ଆର୍ କାଣା କାଣା, ଆର୍ କାଣା କାଣା, ନାନାଦି ପ୍ରକାର ନାନାଦି କଥା କହୁଛେ। ହେଥିଲାଗି ମାମୁ କଥାରେ କହେସନ୍। କାଁ ବୋଲଛନ୍? ଆଜିକାଲି ଦୁନିଆରେ କେତେଟା ମନୁଷ ମାନକୁ ବିଶ୍ୱାସ ନାଇଁ କରବୁ। ବୋଇଲେ? କାକଟ ଗୁଡ଼ିଆ ମାନକୁ, ଡେଙ୍ଗା ଡେଙ୍ଗା ଗୁଡ଼ିଆ ମାନକୁ ବିଶ୍ୱାସ ନାଇଁ କରବୁ। ଆର୍ ମଝିରେ ଜାଗା ନାଇଁ ଦେବୁ। ଏନ୍ତା ଦୁତି, ଏନ୍ତା ପୁଟକି ଦୁତି, କେଛ ଗୁଡ଼ି ମାନକୁ ବିଶ୍ୱାସ ନାଇଁ କରବୁ। ହଏ ଗୋ, ତମେ ତାକୁ ବିଶ୍ୱାସ ନାଇଁ କଲେ ଲମ୍ ଗୁଡ଼ିଆ, ଆର୍ ମୁଇଁ କାହାରେ ବିଶ୍ୱାସ କରମି? ହଏ ଗୋ, ତୁଇ କେନ୍ତା ହଜିଟେ ନି ହେଇଥିବୁ? ଏ ବା, ଉଠ ଗୋ, ଉଠ, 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 ଦେଖିଆ, ଦେଖିଆ, ଦେଖିଆ ଗୋ, ଦେଖିଆ। ମା ଗୋ, ଉଠେଇ ଦେମି। କେନ୍ତା ମାହେଜିଟେ ନି ହେଇଥିବା ଭାବ। ରାତିର୍ 3 ବଜେ ଗୁଟେ ପିଲାଟେ ଡାକ ଦେଲା ଯେ ପଲେଇ ଆଇଛ। ଆର୍ ଯଦି ତ ଆଇଛ, ଆମର କଥା ମାନିକି ତୁମେ ନିଜେ ଯିବ। ଆରେ ନାଇଁ, ଆରେ ନାଇଁ, ମୋରଟା ହଉଛେ 2 ଘଣ୍ଟିଆ ବେପାର। ଚଲଲେ ଚଲଲା, ନା ହେଲେ ଗେତର କେଲା ଧୁବଲା ମୁଲା ପସରା ଧରିକିରି ବସିଥିବୁ ଦାନ୍ତ ଦେଖେଇକିରି ଉପରକି। ଦେଖ ତ ଇ ଖସୁଆ ପିଲାର କଥା ଦେଖ ଗୋ ନନା। ହେତି ଲାଗି କଥାରେ କହେସନ୍, ଆଗ ପିମ୍ପୁଡ଼ି ବଲୁଛେ ମେରୁଗିରିକୁ, ଆର୍ ବୁହି ନେଇ ଯିବି ଗୋ ଅନ୍ୟ ସ୍ଥାନକୁ ଗୋ, ବୁହି ନେଇ ଯିବି ଗୋ ଅନ୍ୟ ସ୍ଥାନକୁ। ଖାନା ପିନା କରୁଛୁ କି ନାଇଁ? କାଲମୁହାଁ ସତା ଲୋକ ବୋଲୁଥିବେ। ଆର୍ ଖସିଲା ପଥର ହେବ ଧୂଳି ଗୁଣ୍ଡ, ଆଗ ଖସିଲା ପଥର କଲିଆ ଢୁସାକେ ଡୁକ୍ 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 ଦେଖୁଛେ ତ। ଆରେ ପିଲା କଲା ହେଲେ ବି ଦିଲବାଲା ଏ। ଆର୍ ତମେ ଚେହେରାଟା ଧରି ଗୁରି ଥିଲେ ବି ତମ ଚରିତ୍ର ଯଦି ଖରାପ ଥିବା, ତମକୁ ଥୁକବାର ଲାଗି ବି ଲୋକ ଥୁକ ବେକାର ନି କରନ୍। ମା ଗୋ, ପିଲାର ଦେଖ ତ ଗୋ, ଦିଲବାଲା ପରେ ଦିଲବାଲା ହେଲେ କାଁ କରବୁ? ସକାଳ ପାଇଲା ଇତାର ଅଇଁଠା ତାର ଅଇଁଠା ଖାଇବାର ଲାଗି ଦନ୍ଦାଡି ହେଇଯାଉଛେ। ଆରେ ମୁଇଁ ତ ଭାବ ରସିଆ। ବଡ଼େ ମୁଇଁ ଅଇଁଠା ନି ଖାଇମି କାଁ? ଅଇଁଠା ଖାଉ, ହାଣି ଫଟୋ। ତମେ କେନ କୁକୁର ରସିଆ? ମା ଗୋ, ଦେଖୁଛୁ କାଁ କେନ୍ତା କଥା ମାନେ, ତୋର ଟୁଣ୍ଡ ଭାଷା ଭଲସେ ରଖ ଗୋ ବା। ଆଗୋ ନାଇଁ ତୋର ଟିକେ ଜ୍ଞାନ ରେ ମାଙ୍କଡ଼, ଆଗୋ ନାଇଁ ତୋର ଟିକେ ଜ୍ଞାନ ରେ ମର୍କଟ। ହେ ପୁରୁଣା, ପୁରୁଣା ହେ ହନୁ ବୀର। ମାକଡ଼ ମିତାନ କଥା ନାଇଁ କହ, ମୁନୁଷ ବେଲିରେ ବ୍ୟବହାର କରୁଛ, ମୁନୁଷ ଭଲିଆ କଥାବାର୍ତ୍ତା କହ ଯେ ଖାଇବ, ପିଇବ, ଅଣ୍ଟବା, ଦୁଇ ମାନ ଦୁଇ ପଇସା ଗୋଟାବ, ଦେବେନାର ସାଙ୍ଗରେ ଘରକେ ଯିବ, ସକାଳ ବେଲେ ଥୁଇକିରି ଆଇବ। ନା ଗୋ ଦାଦା। ପିଲା, କବି ଶାସ୍ତ୍ର ଗୋଟେ ପ୍ରମାଣ ଦେଲେ, ଆରେ କୁଆଁର ଭିତରେ ବେଙ୍ଗ ବୋଲୁଛେ 6 ମାସ ତାର ଟାକି। ଗୁଟେ କୁଆଁ ଭିତରେ ବେଙ୍ଗ ପଟେ ପଡ଼ିଛେ, ଆର୍ 6 ମାସ ଅପେକ୍ଷା କର ବୋଲଛେ। କୁଆଁର ଭିତରେ ବେଙ୍ଗ ବୋଲୁଛେ 6 ମାସ ତାର ଟାକି, ଆର୍ ଇ ଚୁଆଁରୁ ବାହାରଲେ ମୁଇଁ ଗଲା ମାଳେ ହିମାଳୟ ପର୍ବତକେ ଦେମି ଟେକି। ମା ପରା ଫୁତକି ବେଙ୍ଗ, କାଣେ ବାଗୁର ଡେଙ୍ଗ ଅଛେ ମୋର୍ ଭାଙ୍ଗଡୁବି, ଖସୁଏନ ମୁହିଁ, ଆର୍ ସେ ହିମାଳୟ ପର୍ବତକେ ଟେକବାର ଲାଗି ଆଶ କରୁଛେ ଦେଖ ତ। ଆଁ? ଦେଖୁଛୁ ପିଲାର କଥା, ଉଲ୍ଟିଆ ଗା ଖେରୁଆଲ ଖୁଆ। ମାମୁ ଗୋ, ତୋର ଘରେ ଫରେ ମୋର ବାହାରେ ଝୁଟି, ଇତାର ଖଣ୍ଡେ ଧାନେ ଅନେସ୍ତାମି ପୁଲ। ଦୁଇ ତିନି ନୁଇଁ ଥର ବିହନ ନେବ, 20କେ 20 ହେସି। ପଚରନ ଯେ ଇଏ ରିଆଲ ଗୋ ନା ଗୋ। ତୋର ଘରେ ଫରେ ମୋର ବାହାରେ ଝୁଟି, ଇ ଆଗଢପା ପଜ ମେଲା, ବାରି ବାଟୁ ଚୋର ସମି ଗଲେନ, ସିଂହ ଦ୍ୱାରେ ଦଉଛେ ତାଲା। ମତେ ବୋଲୁଛେ ପୁଟକି ମାଝି, ଠିକ କଥା। ନାଇଁ, ବନେ ବଡ଼ ଅଛୁ ଗୋ ତୁଇ। ମୁଇଁ ପୁଟକିଟା ମୁଇଁ ମାନି ହଉଛେ ନା ଗୋ ନନା। ଆଗ ମୁନୁଷ ବୁଟି ହଉ କି ସୁଟି ହଉ, ଇ ମୁନୁଷ ବୁଟି ହଉ କି ସୁଟି ହଉ, ଇ କୁଟୁମ ପୁଷବାର କାପାସିଟି ଥାଉ। ଆର୍ ଗାଡ଼ି ଫଟା ହଉ କି ଟୁଟା ହଉ, ଏଭାରେଜ ଦଉଥାଉ। ତୋର ମିତା ରଜା ଘର ପିଲା ବୋଲବୁ, ଏଡ଼କି ଗଣି ବୁଇଚା ବୋଲଥିବୁ, ଆର୍ ସକାଳ ପରେ ଆଗୋ ନନା ପାନ୍ ଟିକେ ଦେବୁ ନା ଗୋ ଝୁମରୁଛୁ। ଦେଖୁଛୁ ଠିକ ବେଲକେ ଝୁମରୁଛେ। ଆଗୋ ଖୁଡ଼ି ଥି ଟିକେ ଦେବୁ ବୋଲେ ମାଗି ଯାଚି ଖାଉଥିବୁ, କାଇଁ? ବାବୁରେ। କାଁ ବୋଇଲେ? ମୁନୁଷ ବୁଟି ହଉ କି ସୁଟି ହଉ, କୁଟୁମ ପୁଷବାର କାପାସିଟି ଥାଉ। ହେଟା ଗୁଟେ କଥା। ନାଇଁ ଖିଜବ ବୋଇଲେ କହେମି କଥାଟେ। ହେଟା କାଁ ଖିଜା ଖୁଜି ଗୋ, ବେପାରରେ କାଁ ଖିଜବ ସବୁ? ଆରେ ଗୁର୍ ରେଡ଼ା ହେଲେ ଗଲା କି ପୁଅ ବେଡ଼ା ହେଲେ ଗଲା। ଗୁର୍ ରେଡ଼ା ହେଲେ ଗଲା କି ପୁଅ ବେଡ଼ା ହେଲେ ଗଲା, ବିଡ଼ି ଠୁଟି ହେଲେ ଗଲା କି ମେହାଜି ବୁଠି ହେଲେ ଗଲା। କଥା ପଦେ କହେମି କା, ତମେ ବାବୁ, ନାଇଁ ଖିଜବ କାଁ? ଶୀତ ଷଷ୍ଠୀ ସମ୍ବଲପୁର ଦେଖେଇ ନେବୁ ଏଡ଼କି ପୁଟକି ମେହାଜିକେ ଧରି କରି। କଥା କହୁଛୁ କାଁ ରେ ବା? ଆରେ ଲୁକର ହେ ଅରଣ୍ୟ ଲୋକ ଭିତରେ ଦେ ରେ ମେହାଜିର ହାତ ଛାଡ଼ି ଦେ। ନୁରୁଥା ମେହାଜିକେ। ଇନୁ ଗଲା ବୋଲେ ହେ ନା ଯଦି ଛାଡ଼ି ଦେଇଛୁ। ହଁ। ଉଠିଲୁ କେନ୍ତା ହେବା? ହଁ, ହଁ। ସବେ ଯାକ ଏତ୍କି ଡେଙ୍ଗ୍ ହେଇଥିବେ। ହଏ, ହଏ। ସତରେ ନା ରେ, ତୁଇ ତ ନଅ ହାତ କାଡ଼େ ଡେଙ୍ଗ୍ ଅଛୁ। ଆ ତ ନାପି ହେମା ଦେଖବୁ। କାର ମୁହାଁ ଯେତେ ରେଡ଼ି ଦେ, ଟେକେଇ ଦେ। ବାବୁରେ, ତ ସଖା, ସେଥିରୁ କବି ଏକ ପଦ ଲେଖିଛନ୍, ଗୁଟେ ପଦଟେ ଲେଖିଛନ୍ ଯେ ସୂର୍ଯ୍ୟ ବାଲେ ମନ ଦୁନିଆରେ ବଡ଼ ଆର୍ କେହେ ନିନ। ଯେନ୍ ଉଦୁଛେ ବୁଡୁଛେ ସୂର୍ଯ୍ୟ, ବୋଇଲେ କି ଦୁନିଆରେ ମନୁ ଆର୍ ବଡ଼ ଲୋକ୍ କେହେ ନିନ ବୋଇଲେ। ଆର୍ କିଏ ହେଲେ ଅଛେ ବୁଆ? ହେଲେ ସୂର୍ଯ୍ୟକେ ବାଦଲ ବଏଲା, ତୁଇ କାଁ ବଡ଼ ବଡ଼ ବୋଲଛୁ, ତୋର୍ ନୁ ମୁଇଁ ବଡ଼ ବଏଲା। ତୁଇ କେନ୍ତା କରି ବଡ଼? ଆରେ ମୋର୍ ବାଦଲ ନେଇକେ ଯେ ତୋର ସୂର୍ଯ୍ୟ ଉଦଲା ବେଲକେ ଯଦି ମୁଇଁ ବାଦଲ ନେଇକେ ଖାପି ଦେନି ବୋଇଲେ ତୁଇ ଅନ୍ଧାର ଦିଶବୁ କି ସୂର୍ଯ୍ୟ ଉଦୟ କରି ପାରବୁ କହ ବଏଲା। ତୋର୍ ନୁ ମୁଇଁ ବଡ଼। ହେଲେ ବାଦଲକେ କହେଲା ପବନ, ଯେ ପବନ ବଏଲା, ଏ ବାଦଲ, ତୁଇ କାରେ ବଡ଼ ବଡ଼ ହଉଛୁ, ମୁଇଁ ବଡ଼ ତୋର୍ ନୁ ବଏଲା। ଆଁ? ଯେତେବେଲେ ମୁଇଁ ବଡ଼, ଆରେ ମୋର୍ ଯଦି ପବନ ନି ପାଏଲା ବଏଲେ ତୁଇ ବାଦଲ କେତେବେଲକେ ଯିବୁ ହେ ଜନ୍ ତଲକେ ଯେ ଛେକବୁ? ଆଁ? ହେଲେ ପବନକେ ବଏଲା ହିମାଳୟ ପର୍ବତ, ଏ ପବନ, ତୁଇ କାଣା ବଡ଼ ବଡ଼ ଦେଖେଇ ହଉଛୁ? ମୁଇଁ ତୋର୍ ନୁ ବଡ଼। ମୋର୍ ହିମାଳୟ ପର୍ବତର ଗଛ ଯଦି ନି ହଲଲେ, ତୋର୍ ପବନ ବାହାରବା କେଁ? ଇ ପଙ୍ଖା ପତି ନି ଘୁରଲେ କେନ୍ ଆଡ଼ୁ ପଙ୍ଖା ଘୁରବା? ଆଁ? ବାବୁ, ହେଲେ ପର୍ବତ ଭିତରେ ଗୁଟେ ଥିଲା ମୂଷା ପଟେ। ହଁ, ହଁ। ହେ ମୂଷା ବଏଲା ପର୍ବତକେ, ତୁଇ କାଣା ବଡ଼ ବଡ଼ ଦେଖେଇ ହଉଛୁ ପର୍ବତ, ତୋର୍ ନୁ ମୁଇଁ ବଡ଼ ବଏଲା। କେନ୍ତା ମୋର୍ ନୁ ବଡ଼? ଆରେ ତୋର୍ ପର୍ବତକେ ତୁସି ତୁସି କରି, ତୁସି ତୁସି କରି ସବୁ ତ ମୁଇଁ ଶେଷ କରିଦେମି। ଆରେ ତୁଇ କେତେବେଲେ ବଡ଼ ହେଲୁ, ତୁଇ ସରିଯିବୁ ଲାଷ୍ଟକେ। ହେନ୍ତା ପିଲା ନା ଟିକେ ଚାହଲେ ନି ହୋ, ତୁସଲା ବଲେ ଆର୍ ତମେ ନି ରହ, ତୁଇ ରାବ ରାବ ହେଇଯିବ। ମୋର ଗୋ ଖସୁଆ ଏଡ଼କି ଟିକେ ଅଛେ, ଗୁଡ଼ି ଟିକେ ଢେଲ। ଆଗୋ, ତୁଇ କେତେ କେତେଟାକେ ଗୋଲାଇ ଦେବୁ, କେତେ କେତେଟାକେ ଗୋଲାଇ ଦେବୁ, ହେଲେ ପନ୍ନା ପନ୍ନା ପିଲାକେ ଗୋଲାଲା ବେଲକେ ଟିକେ ଷ୍ଟାଇଲ ଲାଗବା। ମା ଗୋ, ଏଇ ପିଲାର କଥା ଶୁଣ ଗୋ ମାମୁ, ହେତି ଲାଗି କଥାରେ କହସନ୍, ଯାର ହାତେ ସେ 3 ହାତ କାଁଡ଼େ ଗୋ ବା। ଆଜିକାଲି ଆମେ ଅଛୁଁ 7 ହାତ କାଁଡ଼େ। ନାପି ହ ତ ଗୋ ଖସୁଆର ପୁଅ, ହାଁ? ହେତି ଲାଗି କଥାରେ କହେସନ୍, ବାଙ୍କି ମାଇଝି ବୋଲୁଥିଲା ନା? ଅତି ମୁନୁଷ ଡେଙ୍ଗା ନାଇଁ ହେବୁ କି ଘର ଭଙ୍ଗା ନାଇଁ କରବୁ। ଘର ଭଙ୍ଗା ନାଇଁ କରବୁ ଆର୍ ଗଙ୍ଗା ନାଇଁ ଯିବୁ, ଆଲାଗେ କୁକୁର ଅଇଁଠା ଖାଇବୁ, କୁକୁର ଅଇଁଠା କରିଦେଇଥିବା। ହେତେ ତମେ ହେନ୍ତା କରସ। ତମେ ହେନ୍ତା କରସ। ବାବୁରେ, ଆରେ ଶସ୍ୟ କାହୁଁ କରିବଟି ରଣ। ପିମ୍ପୁଡ଼ି ସଙ୍ଗେ ଦେଖ ଗଜର ସମାନ। ଶ୍ୱାନ ସଙ୍ଗେ ଦେଖ ଏ ମେଷ ଲଢ଼େଇ। ବିଛା ମନ୍ତ୍ର ଜାଣି ନାହିଁ ରେ ପାଗଳ, ମରିବୁ ସର୍ପକୁ ଛୁଇଁ। ଡେଣ ସାପ ମନ୍ତ ନି ଜାନବାର, କଣ୍ଟିଆକେ ଧରି ଯାଉଛନ। ଇଟା କଇଁରି କଣ୍ଟିଆ। ଆରେ ମର୍କଟ ବନ ମଧ୍ୟେ ଥାଉ, ବନ ମଧ୍ୟେ ତ ମାତା ଭଗ୍ନୀ ସଙ୍ଗେ ଶୃଙ୍ଗାର କରୁ ବାରି ବେଙ୍ଗ ବଳି ଅଳପ ବୁଦ୍ଧି ନ ଜାଣି ମୋ ସଙ୍ଗେ କରୁଛୁ ବାଦି। ଭକୁଆ ହୀନ ମାଙ୍କଡ଼, ବାନ୍ଧି ବାନ୍ଧି ମାଡ଼ ଦେବି। ନାହିଁ କି ଭୟ ତୋର? ତୋର ମା ବାପାକେ ପଚରା। ଆରେ ବାବୁ, ଆରେ ଭିକାରୀ ଗୁଟେକେ ଯଦି ରଜା କରିଦେବୁ, ଭିକାରୀ ଗୁଟେକେ ଯଦି ରଜା କରିଦେବୁ, ସିଂହାସନେ କାଁ ଜାନବା ବସି, ଇ ବନର ମାକଡ଼ ଆମକୁ ପୁରାଣ ପଢ଼ଉଛେ। ତତେ ଲୁକେଇ ଦେବେ ହଂସ୍ରି ଗୋ ମୋର ଖସୁଆ ମୁହିଁ। ହଏ ଗୋ, ମାକଡ଼ଟେ ତାକ ତ ପୁରାଣ ପଢ଼ୁଛେ ବୋଲବେ, ଆର୍ ମୁନୁଷ ମାନେ ବଞ୍ଚି ଥାଇରି କାଁ ହସବେ ତତେ, ହସବେ। ହେତେ ହେଲେ ସୁଲବାରଣୀ, ମୁଇଁ ଯେନ୍ଟା ପଚରେଇ ଯାଏ, ହେଟା କହ। ଯଦି କୃଷ୍ଣଚନ୍ଦ୍ର ଭଗବାନ ବୋଲେ, ଆଚ୍ଛା। ସଂସାରେ କାଁ ନାରୀ ନାଇଁ ଥାଇ? ନାରୀ ଥିଲେ କି ନାଇଁ? ଖାଲି ହେ ରାଧା ନାମ ପରେ ଟେରି ଗୁଟେ ଥିଲା, ଏନ୍ତା କରି ଦେଖୁଥିଲା। ଏନ୍ତା କରି ଦେଖୁଥିଲା। ବାବୁ, ଏନ୍ତା କେ ଦେଖୁ, ଯେନ୍ତା ବି ଦେଖୁ, ଆମରଟା ଆମକୁ ପସନ୍ଦ। ଆମକୁ ଯେନ୍ଟା ପସନ୍ଦ ଲାଗଲା, ହେଟା ନୁ ଆମରଟା। ଆରେ, ଯଦି ପସନ୍ଦ ଲାଗଲା, ମତେ କାଁ କରବାକେ ଡାକିଛୁ ହେ? ରାଧାକେ ଆନଦେବୁ ଯା ବୋଲିକରି ମା ପର ଖସୁଆର ପୁଆ। ପସନ୍ଦ ଲାଗଲା ବସ। ଆରେ ବାବୁ, ଆରେ, ଆମେ କହି ନି ପାରନୁ ବୋଲି ତମକୁ ଡାକିଛୁ, ହେଲା? ଏ, କହବାର୍ ଥି ତ ପଦେ ରହିଛେ ଗୋ କଥା ବା। ନୂଆ ନୂଆ ବେଲେ, ନୂଆ ନୂଆ ବେଲେ ଟିକେ ଅସଜା ହସେ। ତୁଇ ନାଇଁ କହେବୁ ଗୋ, ପିଲାନେ ମୁଇଁ କଥାବାର୍ତ୍ତା ହଉଛେଁ। ଇ କଥା କହ, ମତେ ବିଶ୍ୱାସ ଲାଗବା ତାର ପରେ। ଯେନ୍ଟା ପଚରେଇଥିଲ? ଯେନ୍ଟା ପଚରେଇଥିନି। କହିଦେନି ଯେ, ହେଲା କାଁ? କହେଲା କାଁ ଗୋ ଦଦା ହେଟା? ହେଟା କେନ୍ ପୁରାଣ? ଆଗ ଏତେ ବ୍ରହ୍ମକଳ୍ପ ସତ୍ୟ ଯୁଗର କଥା, ଆଗ ବୁଝାଇ କହୁଛି ଶୁଣ ଦୂତିକା। କାନ ପାରିକିରି ଶୁଣୁଥ। ଆଗ ଏତେ ବ୍ରହ୍ମକଳ୍ପ ସତ୍ୟ ଯୁଗର କଥା, ଆଗ ବୁଝାଇ କହୁଛି ଶୁଣ ଦୂତିକା। ଆଗ ରାଧା ଜନ୍ମିଥିଲେ ରାଇ ନାମରେ, ମୁଁ ଜନ୍ମିଥିଲି ଦାମୋଦର ରୂପରେ ଗୋ, ଆମ୍ଭେ ପତି ପତ୍ନୀ ଜାଣ। ଆଗ ଯୁଗର ଶେଷରେ ରାଇ କହୁଛନ୍ତି, ଆଗ ଯୁଗର ଶେଷରେ ଗୋ ରାଇ କହୁଛନ୍ତି, ଦାମୋଦର ବଂଶୀଧର ପ୍ରଭୁ ମତେ କୃପା ଛନ୍ଦ କଲ। ଦାମୋଦର ବଂଶୀଧର ପ୍ରଭୁ ମତେ କୃପା ଛନ୍ଦ କଲ। ଆଦ୍ୟ ବ୍ରହ୍ମକଳ୍ପ ସତ୍ୟ ଯୁଗରେ ରାଧାଙ୍କର ନାମ ଥିଲା ଯେ ରାଇ। ରାଇ। କୃଷ୍ଣଙ୍କର ନାମ ଥିଲା ଯେ ଦାମୋଦର। ଦାମୋଦର। ସେହି ଯୁଗରେ ଆମେ ପତି ପତ୍ନୀ ରୂପେ ଜନ୍ମ ହେଇଥିନୁ। ଓଏ ହୋଏ। ରାଇ ବୋଇଲେ, ପ୍ରଭୁ, ହଁ। ଯୁଗ ତ ଶେଷ ହେବାର ଉପରକେ ଗଲାନ। ଗଲାନ, ଗଲାନ। ହେଲେ ମତେ ଗୁଟେ କଥାଟେ ତୁମେ ଲୁକେଇଛ ବୋଇଲେ। ଏ ମା। ଆଗ ଆଶ୍ଚର୍ଯ୍ୟ ହୋଇନା ଆମ୍ଭେ କହିନୁ, ଆଗ କେଉଁ କଥା ତୁମକୁ ଗୋ ଛନ୍ଦ କନୁ? ହଏ, ହଏ। ମତେ ଗୁଟେ ଆଶ୍ଚର୍ଯ୍ୟ ଲାଗିଗଲା, ମୋର୍ ସ୍ତ୍ରୀକେ ମୁଇଁ କେନ୍ କଥା ଲୁକେଇଛେଁ ବୋଲିକରି। ସତ୍ କଥା। ଆଗ ଆଶ୍ଚର୍ଯ୍ୟ ହୋଇନା ଆମ୍ଭେ କହିନୁ, ଆଗ କେଉଁ କଥା ତୁମକୁ ଗୋ ଛନ୍ଦ କନୁ? ଆଗ ରାଇ କହିଲେ ହେ ଚୁରା ପିରତି। ଏ ମା ଗୋ। ଆଗ ରାଇ କହିଲେ ହେ ଚୁରା ପିରତି। କେଉଁ ପ୍ରକାର ନ କହିଲ ଶ୍ରୀପତି ଯେ ମୁଁ କହିଲି ଶୁଣ ସଖୀ। ଆଗ ସ୍ୱାମୀ ସ୍ତ୍ରୀ ମାନର ଗୋ ଚୁରା ପ୍ରୀତି ନୁହେଁ। କେବେ କେବେ ନାଇଁ। ଆଗ ସ୍ୱାମୀ ସ୍ତ୍ରୀ ମାନର ଗୋ କେବେ ଚୁରା ପ୍ରୀତି ନୁହେଁ। ହୋଏ, ହୋଏ। ଦୂତିକା ଗୋ ମୋର ପୁଟକିରେ ଥାଏ ଅନ୍ୟମାନେ ଚୁରା ପ୍ରୀତି। ଦୂତୀ ଗୋ, ରାଇ ବୋଇଲେ, ପ୍ରଭୁ, ଯୁଗ ତ ଶେଷ ହେବାର ଉପରକେ ଗଲାନ। ଗଲାନ। ମତେ ଚୁରା ପ୍ରୀତି କଥା ନାଇଁ କହେଲ ବୋଇଲେ। ହଁ, ହଁ। ମୁଇଁ ବୋଇନି, ହଁ। ସ୍ୱାମୀ ସ୍ତ୍ରୀ ମାନ୍ୟରେ କେଭେ ଚୁରା ପ୍ରୀତି ନି ହୁଏ। ନାଇଁ ହୁଏ। ସ୍ୱାମୀ ସ୍ତ୍ରୀ ଯଦି ଘରେ ଅଛନ୍, ଖୁଲମ ଖୁଲା ପ୍ରୀତି ହେସି। ସତ୍ କଥା। ହେଲେ ଚୁରା ପ୍ରୀତି, ହଁ। ଯେନ୍ଟା କି ଅବାଗିଆ ମାନ୍ୟ ହେଲେ ଯା ଚୁରା ପ୍ରୀତି। ହଁ, ହଁ। ଦୂତୀ ଗୋ, ତେଣୁ କରି, ହଁ। ରାଇ ବୋଇଲେ, ପ୍ରଭୁ, ହଁ। ମତେ ଚୁରା ପ୍ରୀତି ଦରକାର ବୋଇଲେ। ଏ ମା। ମୁଇଁ ତାହେଲେ ଇ ଯୁଗେ ହେଇ ନି ପାରେ। କେନ୍ ଯୁଗେ ସେ? କେନ୍ ଯୁଗେ ଚୁରା ପ୍ରୀତି ହେବା? କହ ତ। ଆଗ ସୁବାହୁ ଦ୍ୱାପରେ ତୁ ହେବୁ ରାଧା, ଆଗ ମୁଁ କୃଷ୍ଣ ମେଘ ମାଇ ଭଣଜା। ହୋଏ, ହୋଏ। ସୁବାହୁ ଦ୍ୱାପରେ ତୁମେ ରାଧା ରୂପରେ ଜନ୍ମ ହେବ, ହଁ। ଆମେ କୃଷ୍ଣ ରୂପରେ ଜନ୍ମ ହେବି ବୋଇନି। ହୋଏ, ହୋଏ। ଆଗ ସୁବାହୁ ଦ୍ୱାପରେ ତୁ ହେବୁ ରାଧା, ଆଗ ମୁଁ କୃଷ୍ଣ ମେଘ ମାଇ ଭଣଜା। ହଁ। ଚୁରା ପିରତି ହେବା ବଡ଼ ମୟା, ଇ ଗପେ ସିନା ଜାଣିବେ ମାଇ ଭଣଜା ଗୋ, ଆମ୍ଭେ ପତି ପତ୍ନୀ ଜାଣ। ଏ ମା ଗୋ। ଆରେ ଗୋପଲ ଲୋକନ ଜାଣଛନ୍ ଯେ ରାଧା କୃଷ୍ଣ ମାଇ ଭଞ୍ଜା ବୋଲି କରି। ମାଇ ଭଞ୍ଜା ବୋଲି। ରାଧା କୃଷ୍ଣ ମାନ୍ୟରେ ପତି ପତ୍ନୀ। ଓହୋ, ମାଝି ମୁନସ। ଏଟା ସୁବାହୁ ଦ୍ୱାପର କଥା। ହଁ, ହଁ, ହଁ। ଏଟା ସୁବାହୁ ଦ୍ୱାପରେ ରାଧା କୃଷ୍ଣଙ୍କର ଲୀଳା ଚରିତ୍ର ଅଛି। ଓହୋ। ଦୂତୀ ଗୋ। ଉଏ, ଉଏ। ଏ ଗୋ ସିନେ ଜାଣିବେ ମାଇ ଭଣଜାଗୋ, ଆମ୍ଭେ ପତି ପତ୍ନୀ ଜାଣ। ହଏ, ହଏ। ଆଗୋ ବିଧାତା ଲେଖନରେ କେ କରିବ ଆନ? ସତ୍ କଥା। ଆଗୋ ବିଧାତା ଲେଖନ କେ କରିବ ଆନ? ଏ ମା ଗୋ। ଲେଖେ ଅଧମ ବିପିନ ପ୍ରାଣ ଧନ ଯେ ରାଧା ଠାରେ ମୋର ମନ ଗୋ। ସଜନୀ, ତାହେଲେ ହେଲା ବରଜ। ହେଲା ଗୋ, ଆର୍ ମତେ ଆଗନୁ ନାଇଁ କହେତ ନ, କାଣା ସେ ଗୁନ୍ଦଲା ଗୁନ୍ଦଲି କରୁଥିଲ ଗୋ? ଏ ଖାୟା ଯ ମୋର କନକ ଚମ୍ପା। ହଁ, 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 ହଁ। ଇ ମୋର ମନ ନେଇ କର ଗିଲା ରେ ଖାୟା ଯ। ଏ ମା, ଗିଲା ବୋଲେ କାଣା ଗୋ ମାମୁଁ? ଆଗେ ମନ ନାଇଁ ଜାନି କରି ତାକେ, ମନ ନାଇଁ ଯେ ରାନୀ କରି ତାକେ, ମନ ନାଇଁ ଯେ ରାନୀ କରି ତାକେ। ହଏ, ହଏ। ଏ କରିଅଛ ଗଲା ମାଲା ରେ ଖାୟା ଯ। ହଏ ଗୋ ଥରେ ଯ ମୋର କନକ ଚମ୍ପା, ମୋର ମନ ନେଇ କର ଗିଲା ରେ ଖାୟା ଯ। ଆଗୋ ରେଡ଼ି ଝୁମ ଝୁମ ପରି ପାୟଲ, ଆଖିର କୋୟଲ ଛଟା, ଚିକ୍ ମରା ଦି ଡଉଲୁ ଡାଉଲୁ ପାଦ ଲଗା ଚୟଲତା। ରେଡ଼ି ଝୁମ ଝୁମ ପରି ପାୟଲ, ଆଖିର କୋୟଲ ଛଟା, ଆରେ ଚିକ୍ ମରା ଦି ଡଉଲୁ ଡାଉଲୁ ପାଦ ଲଗାଇ ଚୟଲତା। ଟିକେ ସ୍ୱର କହେ ଯା ଯା କରି, ଟିକେ ସ୍ୱର କହେ ଯା ଯା କରି, ଟିକେ ସ୍ୱର କହେ ଯା ଯା କରି। ଏନେଇ କଲେ ଜୀବନ ଗଲା ଗୋ ଖାୟା ଯ, ହଏ ଗୋ ଥରେ ଯ ମୋର କନକ ଚମ୍ପା, ଇ ମୋର ମନ ନେଇ କର ଗିଲା ରେ ଖାୟା ଯ। ହେ କି ସଜନୀ? ହେ କି କଳାକାନୁ ବାପ ଧନ। ଆର୍ ସମିଆ କେ ନି ଦେଖିକିରି ତୁମେ ଯ, ହଁ। ମୋର ମାଇକେ ଘା ଆନି ଦେବ ଯ। ଆଗେ ବାବୁ। ଓ। ଯିବାଟା ଯିମି, କେବେ କେବେ କାଁ କାଁ ମାଇ ନେଇଥିଲ ସେ କଥା ଛାଡ଼। ଏ ଦେ ପହଲା ତାର୍ ଘରକେ ଗନି ବେଲେ ତାର୍ ସ୍ୱାମୀ, ତାର୍ ଘରତା, ତାର୍ ଘର ସଂସାର ବୋଲି କଥାଟେ ଥିବା। ମୁଇଁ କାଁ ବୋଲି ଟୁଣ ଫିଟେଇକିରି କହି ପାରମି? ମତେ ଚିଠି ଗୁଟେ ଲେଖିକିରି ଦେଇ ପାରବ? ନେଇକିରି ଧରେଇ ଦେମି, ଧରା ନାଇଁ ପଡ଼େ ବୋଲଛେ ନା ଗୋ ମାମୁ। ଇ ଚିଠିଟେ ଦେଲେ ଯା ତୁମେ ଯିବ? ହଁ ଗୋ, ଧରେଇ ଦେତି ବୋଲଛେ କଲେ କଲେ। ଆଚ୍ଛା, ହଉ, ଚିଠି ଗୁଟେ ତୁମେ ନେଇକିରି ଯ। ଦିଅ। କଲେ କଲେ ମୋର ମାଇକେ ଧରେଇ ଦେବ। ଧରେଇ ଦେମି ରେ, ଠସକି ଦେମି କଲେ କଲେ ନା ଗୋ। ହଁ। କିଏ ନାଇଁ ଦେଖ ନା ଗୋ। ଆଦେ ଧର। ଦେଖିଆ ଗୋ ମାମୁ ଚିଠି ବାଲା କେ। ଇ ମେଲା କାଗଜ ଗୁଟେକେ ଧରେଇଛେ, ଦେଖ ଗୋ, ତୁମେ ମାନେ ଦେଖିଛ। ଆଦେ ଦେଖ। ମେଲା ହେଇଛେ। କାଛି କାଣା ଲେଖା ହେଇଛେ? ଇଟା? ହଏ। ତୁମେ ବୁଢ଼ା ବୁଢ଼ୀ ଲୋକ୍ କେନେ ପକେଇ ବି ଦେବ ବୋଲିକି ମାୟା ବିଦ୍ୟାରେ ଲେଖିଛେଁ। ଓ, ଧରା ନାଇଁ ପଡ଼ା। ହଁ, କେନେ ପଡ଼ିଗଲେ ବି ନିକା, ଇଟା ମେଲା କାଗଜଟେ ବୋଲବି। ଓ, ଛୁଆ ଦିଶୁଛେ କନ ନା, ଖୁବ୍ ବୁଦ୍ଧି ଅଛେ। ହଁ। ଘର ଚଲେଇ ପାରବା। ଖୁବ୍ ବୁଦ୍ଧି ହେଲାନ ଏବେ। ଆର୍ ଇ ପଟେ ଇଟା କାଣା ସେ ଲେଖଲୁ? କେନ୍ଟା? ଇଟା ଯେନ୍ ଫଟୋ କାର୍ଡଟା ଇଟା। ମାଗୋ, ରାଧା ଟଗର ଦିଶୁଛେ ବଲ ତ। ହେଟା ଯେ। ହଁ, ଇଟା ମୁଷ ଇଟା ମାଇଛି ଜଣା ପଡୁଛେ, ପତି ପତ୍ନୀ ଅଛନ୍। ହଁ? କିଏ ଗୋ ଫୁକା ବାଲା? ଫୁକା ତ ଫୁଟେଇ ଦେଲନ, ଯାତ୍ରା ବିସରବା କାଁ ସେ? ହଏ ଗୋ। ଇଟା ବୋଲଛ ତ? ହଏ। ଆଗୋ ଦୂତୀ, ହଁ। ଇଟା ଖାଇକରି ଉଠଲେ ଭୋଗ ନି ଲାଗବାର। ହଁ। ଆର୍ ଶୁଇକରି ଉଠମି ବୋଲେ ବିଲକୁଲ ଝୁମରା ନି ଲାଗବାର ଲେଖା ହେଇଛେ। ଦେ ରସ ଢାଲି ଦେ। କାଣା କେ ଝୁମରା ଲାଗତା ଗୋ ଇତାକେ? ଇ ତ ସକାଲ ପାଲା ହାୟ ପଇସା, ହାୟ ପଇସା, ହାୟ ପଇସା ହେଇ ତାର ଜୀବନ କଟୁଛେ। ଏତେ ତେ ଧନ ଦରବ କଲାନ, ତମେ କାଁ ଜାନିଛ, ଜାନଛ କି ନି? ବଲାଙ୍ଗୀରେ ପାଞ୍ଚ ବଖରା, ଛଅ ବଖରା ଘର ଭଡ଼ା ଲଗେଇକିରି ଘର, ପଇସା ଟଙ୍କା କମଉଛେ। ତିନଟା ଡଣ୍ ପରେ ତିନଟା ଗାଡ଼ି ଲଗଉଛେ। ରାତି ସାରା ଡଣ ନାଚବା ଲାଗି ମରୁଛେ। ଏକ୍ଚୁଆଲି ରାତକ କେତେ ଟଙ୍କା ହେଲେ ତୋତେ ଅଣ୍ଟବା? ସତ୍ ସତ୍ କହ। ଆମର ଆଡୁ 100, 200 ଲାଗେନ କହ, ଯାହାର ଯାଉ ଆଡୁ ମୋର ଆଡୁ ତ 300 କଟେଇ ଦେମି। ଗଲେ ଯିବା ପଛେ। 300 କଟଉଛନ୍ ଦୂତୀ। ଆଜ୍ ତକ୍ ଦୂତୀ ଟଙ୍କାଟେ ମତେ ଦେଲେ ନ ବୋଲେ ମିନିସର ପାଇବାର ତାଲ ବା। ତୁ ଛୁଆ ପିଲାର ମାମା ଗୋ, ନେଇକରି କାର ଘରେ ଦୁଆରେ ରୁକି ଦେ ତ ଘର। ସେଦିନ ସେ ତାକର ଛୁଆ ଯେନ୍ ଚିରକି ଦେଇଥିଲା, ହେନେ ନ ପକେଇ ଦେଲା 10 ଟଙ୍କି। ହେ, 10 ଟଙ୍କି ପରା ଟୁଣେ ବେଟି ଆଣଲା ବବୁଆ। ନାଇଁ ବେଟି ଆଣମୁ, ଟଙ୍କା ବେଲେ କାଁ କେ ଆଉଛେ ମା? ଯେ ଦୂତୀ ଗୋ। ଛବିଳ ମଧୁ ବର୍ଣ୍ଣବୋଧର ଗୁଟେ ପଦ ଲେଖିଛନ୍ କବି। କାଁ ବୋଲି? କର୍ତ୍ତବ୍ୟ ପାଳନ ଯଶ ଧନ ଲଭେ ଦୁନିଆରେ କର୍ମବୀର। ହଁ। ଭାଗ୍ୟକୁ ଆଦରି କାପୁରୁଷ ସିନା ଦୁଃଖ ଲଭେ ବାରମ୍ବାର। ବୋଇଲେ? ମୋର ଭାଗ୍ୟ ଅଛେ ବଲମି ଆର୍ ତୁମ ପରି ଘରେ ବଇଥିମି ଯେ ମତେ ଭାଗ୍ୟ ନାଇଁ ଦେବା କାଏଁ? ନାଇଁ ଆନି ଦିଏ ଯେ କିଏ ନାଇଁ ବୋଇଲା? ସଂସାରେ ତୁଇ ନ ଖାଲି ମନୁଷ୍ୟ ଜନମ ହେଇଛୁ। ଦିନ ଡ୍ୟୁଟି କରତୁ ଆର୍ ରାତିରେ ଘରେ ଲାଙ୍ଗ ହେଇ ଶୁଇତୁ। ଆଗୋ! ହଁ? ଆମେ ଟିକେ ସୂର୍ଯ୍ୟବଂଶିଆ ନାଇଁ ଗୋ, ଚନ୍ଦ୍ରବଂଶିଆଟା ଟିକେ। ବୋଇଲେ କାଣା ସେଟା? ଆମେ ଟିକେ ଦିନ ବେଲିଆ ଡ୍ୟୁଟି ଟିକେ ନାଇଁ କରି ଜାନୁ। ଓ, ଖରାର ତେଜ ସମ୍ଭଲେଇ ନାଇଁ ପାରୋ। ରାତି ଡ୍ୟୁଟି ବାଲା। ରାତି ବେଲିଆ ବୋଲେ 6ରୁ 6। କାଲମୁହାଁ, ତୁଇ ଶିଖାଲୁ ରାତି ଡ୍ୟୁଟି କଥା। ଯେ ଠିକ କଥା। ହଁ। ମୁଇଁ ଜାନବାରେ ତାଣା ଦେଇ ପାରବ? ଇ ଗୁଟେ କଥା କହିସାରିଥିଲେ ଗୋ ଦୂତୀ। ହଁ। କେତେ ଦୂର ତୁମେ ଯାଇ ସାରତନ? ମୁଇଁ ଯେ ଦେବା କି ନାଇଁ ଦେବା ବୋଲି ଅସରି କରି ନାଇଁ କହୁଥାଇ। ସେଦିନ ଟଙ୍କା 3500 ମାଗନି ନାଇଁ ଗୋ, ଫୋନ ପେରେ ନାଇଁ ନ ବୋଇଲୁ। ହେତି ଲାଗି ମାଗି ନାଇଁ ପାରବା। ହଁ, ଯାଅ, ଗୁଟେ କାମ କର। ହଁ? ତମେ ଗୁଟେ ଲିଷ୍ଟ ବନେଇ କରି ମତେ ଦିଅ। ତମେ ଇଆଡ଼େ ରାଧାରପୁର କେ ଗଲ, ମୁଇଁ ମଥୁରା ବଜାର ଇଆଡ଼େ ପଲାମି। ମାମୁଁ, ଆଗୋ ବାଦଲର ବାପା, ଦିଅ ତ ମୋର୍ ଲେଖଲାଟା। ଆଗୋ ମତେ ହେତାସ। ବିହା ହେଲନ? ନାଇଁ ହେଇକରି ବାବା ହେଇଛେ। କିଏ ହେଲେ ବିହା ହେଲାନ ବୋଲବା? ବିହା ହେଇଛେ। ଆ ଦେ ଧର, ଇଟା ଜାଣା ଜାଣା ଲେଖା ହେଇଛେ, ତାଣା ତାଣା ଦେବ। ଏଡ଼କି ଲିଷ୍ଟ। ଆରେ ଏଡ଼କି ରାଧା କେନ୍ତା କରି ନାଇଁ ବୋଇଲୁ, ତୁଇ ତ ଅଛୁ ଚଟିଆ ଏଡ଼କିଟେ। ଆନ୍ ତ କଟି ହେ ଦେଖମା, ଚଟିଆ ବସି। ମନେ କାଣା କେ କଟି ହେବୁ, ମତେ ତ ଫୁଟବଲ ଛତି ବୋଲୁଛୁ। ଫୁଟବଲ ଛତି ବୋଲୁଛୁ। ହେ, ମତେ ଚଟିଆ ବୋଲଛେ, ତୋର ଝିଲଝିଲା ପୋକା ଗାଡୁ ବାହାରି ପଡବା, ନି ଜାନବାର। କେତେ ଭଲ ଅଛି। ଯେ ଦୂତୀ ଗୋ, ତାହେଲେ ତୁମେ ଯ। ହଁ। ମୁଇଁ ବି ତମର ଆନ୍ ଦେବ। ଚିଠିଟା ରଖନି। ହଁ। ମୁଇଁ ଯିମି ମଥୁରା ବଜାର, ଆର୍ ତମେ ଯ ମୋର୍ ମାଇ ଘରକେ ଆନିଦେବ। ଆଗା ବାବୁ, ବାଇ ଚାନ୍ସ ଯଦି ନାଇଁ ନୁଆ ବୋଇଲେ ମୁଇଁ ତମନେ ବେଲେ ଛନେ ରହିଦେମି କା? ହଟ୍। ମନେ ବେଲେ ଛନେ ରହିବାର ଲାଗି ଦୂତୀ। ବେଲେ ଛନେ ରହି ଲାଗବୁ। ମତେ ବୋଲେ କାଁ ହେଲେ କରସୁ, ଆର୍ ରାଧାକେ ବୋଲେ ଆମା, ମାମା, ମାମା, ମାମା। ନାଇଁ ଗୋ, ତୁମେ 80 ବରଷ ହେଲାନ କିନି ତୁମକୁ। ଯେ ଥିର ଉହ୍ଲେଇ ନାଇଁ ପାରେ। ଥିର ଉହ୍ଲାସ ଭଲ କରସ ଯେ, ଭାତରୁ କେତେବେଲେ ଥିରି ନି ଛାଡ଼େ, ପେଚ୍ କରୁଥୁସି ଦୂତୀଟା। ଯେ କେନେ ଥିବୁ କତି, ମତେ ମନ ନାଇଁ କରବାର, ମୁଇଁ ଜାନନି ନ। କେନେ ଥିବୁ? ମୁଇଁ କେନେ ଥିଲେ ତୁମକୁ ସୁବିଧା ହେବା? ଘରେ ଥିବୁ, ଘରକେ ନେଇ ଦେମି। ଘରକେ ନି, ମୁଇଁ ତ ଏତେ ଗାଁ ଠେଲିକିରି ପଲାମି। ତୁଇ ଘର ବୋଲେ ଡରସୁ। ଏ ତୁମେ ନାଇଁ ଗଲେ ନାଇଁ ଚଲେ। ଏ ଗୋ, ମୁଇଁ ତ ଯାଉଅଛେ କଲେ କଲେ। ହଏ ଗୋ, ମୁଇଁ ଛୁଆ ପୁତାର ମା ହେଲେ ଲୋକ୍ ଭଇଁରି ବି ହେଇଯାସନ୍, ଆଁଖ୍ ବି ନି ଦିଶେ, ବାଲକାନ ବି ଝଡ଼ି ଯାସି, ଏନ୍ତା ପ୍ରକୃତି ବନେ ପରେ ହେସି। ଏବେ ଟିକେ ଟିକେ କାନ୍ ସୁବଲାନ, ନାହେଲେ ତ ପୁରା ଭଇଁରି ହେଇଥିବା ଲାଗି ମୋର୍ ମୁହଁ ସେନେ ଡେଲି ଅଚରେ ଲେଖାନ ଗାଲି ଲାଗୁ। ବୋଇଲେ ଦୁଇଟା ଛୁଆର ମା ହେଲେ ହେନ୍ତା ହେସି। ହଏ, ହଏ। ବାଲ ବି ଛିଡ଼ି ଯାଉଛେ। ହଏ। ତୁଇ କାଁ ଜାନଛୁ? ନାଡ଼ୁ ମୁଡ଼ି ବି ହେଇଯାସନ୍। ନାଡ଼ୁ ମୁଡ଼ିଆ ହେଇଯାଉଛନ୍। ହଏ। ଇ ସବୁ ଗୁଚୁ ଗୁଚୁ ଗୁଚା। ଏ ତୁମେ ନାଇଁ ଗଲେ ନାଇଁ ଚଲେ, ଏ ତୁମେ ନାଇଁ ଗଲେ ନାଇଁ ଚଲେ ଗୋ ଦୂତିକା, ମୁଇଁ ତ ବସିଥିମି ଯମୁନା କୂଲେ। ର, ର, ର। ହେ ଯମୁନା କୂଲେ ଯଦି ମତେ ଭେଟ୍ ନି ପାଏବ, ହଁ। ମୁଇଁ ତ ବସିଥିମି କଦମ ତଲେ। କଦମ ତଲେ କାଁ କରବୁ? ବାଚା ଯଦି କଦମ ଗଛେ ମତେ କଦମ ଗଛ ତଲେ ଯଦି ନି ଦେଖବ, ହେ କଦମ ଗଛ ଟିପିକେ ନି ଘାକବ। ହେ ଟିପିକେ ଦେଖବୁ, ଟିପିକେ, ଟିପିକେ ଦେଖବୁ। ହେରକି ଟିପିକେ ଚଢ଼ି ଯାଉଛେ। କଥା କହୁଛୁ କାଁ ରେ ମା, ଚଢ଼ଲା ବେଲେ ଚଢ଼ି ଯାଏସି କାଁ, ବିଚରା ଉତରି ନାଇଁ ଜାନେ ରେ ମା। ଆଗୋ ମାମୁ, ହଁ? କେନ୍ତା କରି? ଏ ତୁମେ ନାଇଁ ଗଲେ ନାଇଁ ଚଲେ, ତୁମେ ନାଇଁ ଗଲେ ନାଇଁ ଚଲେ ଗୋ ଦୂତିକା, ମୁଇଁ ତ ବସିଥିମି ଯମୁନା କୂଲେ। ଦୂତି ଗୋ ମୋର୍ ମାଇକେ ଆନବାର୍ ଲାଡ଼େ ଗେଲେ, ମୋର୍ ପୁଟକି ଗୋ, ଏ ମୋର୍ ଠୁପକି ରେ, ଏ ମୋର୍ ବାଙ୍ଗରି ଗୋ, ମତେ ଆନିଦେବ ଲାଡ଼େ ଗେଲେ। ହଁ, ଦେ ଗଲା, ଏନ୍ତା କରିଦେନି। ଫେର୍ କାଁ ବୋଲୁଛୁ? କା ପର୍ସନାଲ ମ୍ୟାଟର, ପବ୍ଲିକ ଡରୁଛୁ? ନାଇଁ ଠକା ଗୋ ବୁଆ, ସେତିଙ୍ଗାରେ ଖଡୁ କେତେ? ରଖିଛୁ ଝାଡ଼ା ଗଲାଟା? ନାଇଁ, ନାଇଁ, ଲେସୁନ ଖାଇଥିଲା, ଲେସୁନ। ଗଲା ନ।